ହେଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ବହୁତ ସାରା ସ୍ୱାଗତ ଆପଣମାନଙ୍କୁ ଆମର ମିନି ବ୍ଲଗ୍‌କେ। ଜାନୁଛେଁ, ବହୁତ ଦିନ ହେଇଗଲାନ ଆମର ବୈଷ୍ଣୋ ଦେବୀ ଯିବାର, ଲେକିନ୍ ସର୍ଟସ୍ ମାନେ ଦେମି ବୋଲି ବହୁତ ଦିନୁ ଭାବିଥିଲି, ଟାଇମ୍ ନାଇଁ ହଉଥାଇ। ତ ମୁଇଁ ଅଲଗା ଅଲଗା କାମ ମାନକୁ ରହି ଯାଉଥିଲି, ଯେନ୍ଥିର୍ ଲାଗି କି ମୁଇଁ ସର୍ଟସ୍ ଭିଡ଼ିଓ ମାନେ ଆପଣମାନଙ୍କର ଲାଗି ଆନି ନାଇଁ ପାରୁଥିଲି। ଆଶା କରୁଛି ଆପଣମାନେ ମୋର୍ ବୈଷ୍ଣୋ ଦେବୀ ଯିବାର ଲଙ୍ଗ୍ ଭିଡ଼ିଓଟା ଦେଖି ପାରବେ, ମାନେ ଦେଖି ସାରବେନ। ଯଦି ନୁହେଁ ଦେଖନ୍ ତାହେଲେ ବେଲେ ମୁଇଁ ଫେର୍ ଥରେ ଲିଙ୍କ୍ ତଲେ ଦେଇଦେମି, ଦେଖବାର୍ କେ ନାଇଁ ଭୁଲବେ। ତ ଚାଲୁନ୍, ଏତ୍କି ଦୂରରୁ ଷ୍ଟାର୍ଟ କର୍ମା ଆଜି ଆମର ବୈଷ୍ଣୋ ଦେବୀ ଯାତ୍ରାଟା। ତ ଚାଲି ଚାଲି ଆମେ ଯାଉଥିଲୁ, ତ ପୁରା ଅଥା ହେଇଗଲୁ। ତ ଛୁଆ ବି ଅଧା ଘଣ୍ଟା ଲାଗି ଗୁଟେ ଗାଡ଼ିରେ ବସିକିରି ଗଲା ଆଉ ଆମେ ବି ଟିକେ ରେଷ୍ଟ କରୁଛୁ ନାନୀ ସାଙ୍ଗେ। ତ ଏତ୍କି ବେଲେ ତକ୍ ଆମେ ଅର୍ଦ୍ଧକୁମାରୀ ନାଇଁ ପହଞ୍ଚିଥାଇନ। ତ ଦେଖିପାରୁଛନ୍, ପୁରା 6 କିଲୋମିଟର ଚାଲଲା ପରେ ଅର୍ଦ୍ଧକୁମାରୀର ପାଖ ପାଖ ହେଇଗଲୁନ ଆମେ। ଆଉ ଆପଣମାନଙ୍କୁ ଆଗରୁ ମୁଇଁ ଦେଖେଇଥିଲି ଯେ କାଣା କାଣା ନେଇକରି ଯିବାର କଥା, କେନ୍ତେ ଚାଲବାର କଥା, କେନ୍ତା କରି ଯିବେ ବେଲେ ଆପଣମାନଙ୍କୁ ବେଶୀ ଅଥା ନାଇଁ ଲାଗେ, ସେ ସବୁ ଜିନିଷ୍। ତ ଦେଖିପାରୁଛନ୍, ଇଟା ଆମେ ଯାଉଛୁଁ। ତ ବହୁତ ଲୋକ୍ ଘୋଡ଼ାରେ ବି ଯାଉଛନ୍। ଆଉ ସନୁ, ମନୁ, ମୁଇଁ, ନାନୀ, ଆମର୍ ତିନିଟା ଫ୍ୟାମିଲିକି ନେଇ ଚାଲ୍ ଚାଲ୍ ଯାଉଛୁଁ। ଫାଇନାଲି ପୁରା ଅଧା ରାତି ହେଇଗଲାନ, ଅର୍ଦ୍ଧକୁମାରୀ ପହଞ୍ଚି ସାରିକରି ଆମେ ଇଟା ଫେର୍ ଆଗକେ ବଢ଼ୁଛୁଁ। ଆମେ ଗୁଟେ ଅଲଗା ସାଇଡ଼୍ ଆଡ଼ୁ ଆସୁଛୁଁ ଇଟା। ତ ଇ ବାଟୁ ଗଲେ ଜଲ୍ଦି ପହଞ୍ଚିସନ୍ ବେଲେ, ତ ଆମେ ସର୍ଟକଟ୍ ମାରିକରି ଯାଉଛୁଁ। ତ ସର୍ଟକଟ୍ ମାରିକରି ଗଲା ପରେ ନେଇକେ, ଅର୍ଦ୍ଧକୁମାରୀନୁ ଠିକ୍ ଆମେ 5 କିଲୋମିଟର ଚାଲଲୁ, ମାନେ 4 କିଲୋମିଟର ଚାଲଲୁ କି କିନି ଆମକୁ ଗୁଟେ ଏନ୍ତା ଜିନିଷ୍ ଦିଶିଗଲା, ଯେନ୍ଟାକି ଦେଖଲା ପରେ କିନି ଆମର୍ ଜୋସ୍ ଆହୁରି ଆସିଗଲା। ଏତ୍କି ବେଲେ ତକ୍ ତ ଆମର୍ ଜୋସ୍ ବିଲକୁଲ ବି ନାଇଁ ଥାଇ, ଆମେ ପୁରା ଅଥା ଉଥି ହେଇଯାଇଥିଲୁନ। ତ ଦେଖୁନ୍, ଦେଖିପାରୁଥିବେ ମୋର୍ ଫେସ୍ ନୁ, ଫାଇନାଲି ଆମେ କିନି ସକାଲର୍, ମାନେ ଦ୍ୱିପହରର୍ 12-1 ବଜେ ଚାଲିଛୁଁ, ଆମେ ରାତି ପହଞ୍ଚିଛୁଁ 10-11 ବଜେ କି ବୈଷ୍ଣୋ ଦେବୀ ମନ୍ଦିରକେ। ତ ମୁଇଁ ଇଟା ଆପଣମାନଙ୍କୁ ଅପଡେଟ୍ ଦଉଥିଲି ଯେ ଆମେ କାଣା କାଣା କରୁଛୁଁ। ଯଦି ଇଟା କାଣା କାଣା କହୁଛେ ଶୁନବାର୍ ଲାଗି ଚାହୁଁଛନ୍ ବେଲେ ଆପଣମାନଙ୍କୁ ମୋର୍ ଲଙ୍ଗ୍ ଭିଡ଼ିଓ ଦେଖବାର୍କେ ପଡ଼ବା। ତ ଦେଖିପାରୁଛନ୍, ନାନୀ ଆଉ ମୁଇଁ କିନି ଅଥା ହେଇକିରି ବସି ଦେଇଛୁଁ। ଆଉ ତାର୍ ପରେ କିନି ମାତ୍ର 1 କିଲୋମିଟର ଚାଲଲା ପରେ ଇଟା ଦେଖି ପକାଲୁ ମା ବୈଷ୍ଣୋ ଦେବୀଙ୍କର ଜାଗା, ମାନେ ମନ୍ଦିରଟା। ଇନୁ ସେ ଦିଶଲା ମତେ, ତ ମତେ ପୁରା ଜୋସ୍ ଆସିଗଲା ଯେ କିନି କାହିଁ ଜଲ୍ଦି ପହଞ୍ଚି ଗଲି ଭଗବାନ, ପହଞ୍ଚି ଗଲି ମେତା ଲାଗଲା, ପୁରା ହାଏ ଲାଗଲା। ତ ମୁଇଁ ହଜବେଣ୍ଡକୁ ମୋର୍ କହେଲି କି ଦେଖ, ପହଞ୍ଚି ଗଲାନ, ଆଉ ବେଶୀ ଦୂର୍ ନାଇନ। ତ ସେ କହେଲେ, ତୁଇ କାଣା ଭାବୁଛୁ, ଇଟା ପାଖେ ଅଛେ ବୋଲି ଭାବୁଛୁ କେଁ? ଇନୁ ସେ ଆହୁରି 2 କିଲୋମିଟର ଅଛେ ତାଲି ବେଲେ। ତ ଯେତେବେଲେ ତକ୍ ମୁଇଁ ମା'ଙ୍କର ଇ ଜାଗାକେ ପଲେଇ ଆସଲି କିନି ମତେ ଆଉ ନାଇଁ ଲାଗଲା କି ଆଉ 2 କିଲୋମିଟର ଅଛେ। କେନ୍ତା କରି ସେ 2 କିଲୋମିଟର ସରିଗଲା କିନି ମୁଇଁ ଜାନି ନା ପାରଲି। ଆଉ କିନି ଗୁଟେ ତାର୍ ମାନେ ଦିବ୍ୟ ଜିନିଷ୍ ଅନୁଭୂତି ହେଲା, ଯେନ୍ତା ତାର୍ ମାନେ ଗୁଟେ ଫିଲ୍ ହେଲା କି ହଁ, ଇନୁ ଗୁଟେ କିଛି ଗୁଟେ ପଜିଟିଭ୍ ଜିନିଷ୍ ଅଛେ, ଯେନ୍ଟା କି ଆମର୍ ବଡିକେ ଟଚ୍ କଲା କି ତାର୍ ମାନେ ସେନୁ ହାୱାଟା ତାର୍ ମାନେ ବଡିକେ ଟଚ୍ କଲା କି କିନି, ପୁରା ଗୁଟେ ବହୁତ ବଢ଼ିଆ ଜିନିଷ୍ଟେ ହେଲା। ଆମେ ବହୁତ ଖୁସି ଲାଗଲା, କେନ୍ତା କି ଭଗବାନ ଜାନେ, ଲେକିନ୍ ଗୁଟେ ମତେ କିନି ପୁରା ଖୁସିନୁ ପୁରା କନ୍ଦା ଲାଗିଗଲା ପୁରା। ତ ଦେଖୁନ୍, ଇ ସବୁ ଜିନିଷ୍ କାଣେ ମୁଇଁ ଆର ଭିଡ଼ିଓରେ ଆପଣମାନଙ୍କୁ ବତାମି। ତ ଇହାଦେ ଖାଲି ଏତ୍କି ଦୂର ଦେଖିଥାଉନ୍ ଆମେ ପହଞ୍ଚିବାର୍ ତକ୍। ଇତାର୍ ପରେ ମୁଇଁ ଆହୁରି ଗୁଟେ ମିନି ବ୍ଲଗ୍ ଆନମି, ଯେନ୍ଥିରେ କି ମାତା ବୈଷ୍ଣୋ ଦେବୀଙ୍କର ଦର୍ଶନ କେତେ ଟାଇମ୍ରେ ହେଲା, କେନ୍ତା କରି ହେଲା, ଆଉ ଆମେ କେତେ ଟାଇମ୍ ଲାଗଲା, ସବୁ ଜିନିଷ୍ ଆପଣ।